ବାବୁକେ ଡାକ। ବାବୁ, ଏଲେକ୍ସ। ମୋର୍ ଭଞ୍ଜା ଘରେ ଆସ୍ଲେ ବଏଲେ ଆସ୍ଲେ ବହୁତ୍ ଖୁସି ଲାଗ୍ସି, ଆର୍ ଗଲା ବେଲେ ବଏଲେ ଭଲ୍ ନାଇଁ ଲାଗେ ଟିକେ ବି। ଆଜି ଯଉଛନ୍ ଯେ ମତେ ଟିକେ ବି ଭଲ୍ ନାଇଁ ଲାଗବାର୍। ମୋର୍ ଭାଞ୍ଜି ଭଞ୍ଜା ସବୁ ଲୋକ୍, ଆର୍ ଇମାନେ କେନ୍ତା କଥା ହଉଛନ୍ ଦେଖ। ମୋର୍ ଭଞ୍ଜା ସାଙ୍ଗେ କଥାବାର୍ତ୍ତା ହେଲେ ଏତେ ବଢ଼ିଆ ଲାଗ୍ସି ଯେ ନାଇଁ କହନେ, ଖାତ୍ରା ରିପ୍ଲାଏ ଦେସନ୍। ଦେଖଲ ତ, ହସି ହସି କିନା ରିପ୍ଲାଏ ଦେବେ, ତମେ ଯେନ୍ତାରେ ବି କଥାବାର୍ତ୍ତା ହିଅ। ସୁନ୍ଦରୁ ଭଞ୍ଜା ଗୁଟେ। ଆର୍ ମୋର୍ ଭାଞ୍ଜି ମାନେ କିନି ଥିଲେ ଯେ ମୋର୍ ସାଙ୍ଗେ ସବୁବେଲେ ଥିଲେ ନେ, ଆଣ୍ଟି ଆଣ୍ଟି ବୋଲିକିନା ଘରକେ ଯାଏ, ଆରୁ ସବୁବେଲେ 24 ଘଣ୍ଟା ବଡ଼ ଭାଗ ମୋର୍ ସାଙ୍ଗେ ଏଖା ରହୁଥିଲେ। ଆର୍ କେବକେ କାଁ କାଁ ଛୁଟି ଗୁଟେ ମିଲବା ଯେ ବୁଆ ମୋର୍ ଭାଞ୍ଜି ମାନେ ଆଇବେ ଆମନକେ, ସରକାର ଯଦି ଗୁଟେ ଛୁଟି ଛୁଟା ଦେଇ ଦଉଥିଲେ। ଇ ଭଞ୍ଜାକେ ମତେ ଆର୍ କାହା କାହାକେ ଦେ ଭଲିଆ ବି ନି ଲାଗବା ନେ, ବୋଲେ ହେଇଥାନେ ଏନ୍ତା ଲାଗୁଛେ ଖାଲି। ହାଦ୍ରେ, ମୁଇଁ କହେଲାଟା ଶୁନଲେ କାଏଁ ଯେ ଭାଞ୍ଜି, ହେଥିର୍ ଲାଗି ବାବୁକେ ନି ଆଇଲେ? ନାଇଁ, ନାଇଁ, ଫଟୋ ହେବାର୍ ଅଛେ, ହେଥିର୍ ଲାଗି ନି ଆଇଲେ ଗା। ତିନ୍ହିଟା ଇଟା ଟୁଚେ ମୁଚେ ନାଚେ ଫଟୋ ହଉଛନ୍ ବୁଆ। ଭଞ୍ଜା ବାଗି ବଢ଼ିଆ କରି କ୍ୟାମେରା ଆଡ଼େ ଏକା ଦେଖୁଛନ୍। ଯାହା ବି ହଉ, ଫଟୋ କାଢୁଛନ୍ ବୋଲି ଜାନଲେ ନା କାଏଁ ଯେ ହୋଏ। ଫୋନ୍ କରବ ଯ ନେ, ବଇନା ପଟେଇ ପୁଟା ଦେନି।